ମୁଖେନ କେନ୍ତା କରି ଜନମ ହେଇଛେ। ହଏ। କହ ଗୋ ବାବୁ। ଆଗୋ 100 ବର୍ଷ ପର୍ଯ୍ୟନ୍ତେ ଷୋଳପତି ଗୋ କୈଳାସ ତେଜ୍ଜା କରିଲେ। କରିଲେ। ଷୋଳପତି ବୋଲେ ଶିବ। 100 ବର୍ଷ କୈଳାସକେ ତେଜି ଦେଲେ। ଆଗୋ ଏକାମ୍ବର ବନେ ଆର୍ ଯାଇ ରାଧା ମାଇ। ହଁ, ହଁ। ମାଇ ଗୋ, ଏକାମ୍ବର ବନେ ଯାଇ ରାଧା ମାଇ। ହଁ, ହଁ। ଆର୍ ସେ ସ୍ଥାନେ ତପସ୍ୟା କଲେ ଷୋଳପତି ଗୋ, କୈଳାସକୁ ନେଇ ଫିରିଲେ ଗୋ। 100 ବର୍ଷ ଯେତେବେଲେ ପୁରି ଗଲା, ହଏ, ହଏ। କୈଳାସକେ ନେଇ ଫିରିଲେ। ପାର୍ବତୀ ଚିନ୍ତାରେ ପଡ଼ିଗଲେ ଯେ 100 ବର୍ଷ ପର୍ଯ୍ୟନ୍ତ ମୋର୍ ପତି ତପସ୍ୟା କରିଗଲେ ଆର୍ ନାଇଁ ଆସିଲେ। ତପସ୍ୟା କରୁଛନ୍। କାହାର ମନ ଠହରିବା? ଇ 6 ମାସ ତାମିଲନାଡୁ ଗଲେ ଇଆଡ଼େ କେନ୍ତା ହେଇଯାଉଛନ୍ ନି ଜାନି। କେନ୍ତା ହଉଛନ୍? 100 ବର୍ଷ ପର୍ଯ୍ୟନ୍ତ ଯେତେବେଳେ ତାହାକୁ ଅନଙ୍ଗ ବେଦନା ଘାରି ଦେଲା। ହଏ, ହଏ। ଆଗୋ ମୋର୍ ଧନ। କହ ବାବୁ। ଆଗୋ ପାର୍ବତୀ ଯେ ଷୋଳପତି ବୋଲି କରି ମନେ ପୁଣି ଚିନ୍ତା କଲେ। କଲେ। ଆଗୋ ସେହି ପାର୍ବତୀ ଯେ ଆର୍ ଗାଧିଲା ବେଳରେ। କାଁ କଲା ବେଲେ? ଗାଧଲା ବେଲେ ସେ ପାର୍ବତୀ। ହଁ। ଗୁଟେ ମଇଲାଟେ କାଢ଼ଲେ। ହଁ। ମଇଲାଟେ ଯେତେବେଲେ କାଢ଼ିଦେଲେ, କେନ୍ତା କଥା କହୁଛନ୍ ଦେଖ ତ। ଆର୍ ଛଅ ଗୋଡ଼ କରିଦେଲେ ଗୋ ସଜନୀ, ତାଙ୍କୁ ଜୀବଦାନ ଦେଲେ। ଗୁଟେ ଉଖେନ୍ଟେ ଜନମ କଲେ। ହଁ। ମଇଲାରୁ ଗୁଟେ ଉଖେନ୍ଟେ ହେଇଗଲା। ମଇଳାକେ ଜୀବଦାନ ଦେଇଦେଲେ ଯେ? ଜୀବଦାନ ଦେଇଦେଲେ, ଗୁଟେ ଉଖେନ୍ ପଟେ ହେଇଗଲା। କାଁ କଲେ ତାହାକେ? ସେ ଉଖେନ୍କେ କାଁ ବୋଇଲେ? ଏ ଆରେ ଉଖୁଣି ତୁଇ ଯିବୁ ରେ ଏକାମ୍ବର ବନ। ଆର୍ ତପସ୍ୟା କରୁଅଛନ୍ତି ମୋର୍ ପ୍ରଭୁ ପଞ୍ଚାନନ। ସେ ଏକାମ୍ବର ବନରେ ମୋର୍ ପ୍ରଭୁ ଶିବ ତପସ୍ୟା କରୁଛନ୍। ତୁଇ ଚାଲି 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 ପଲେଇ ଯିବୁ ଆର୍ ତାକର୍ ଜଟାକେ ପଲେଇ ଯିବୁ, ଜଟାକେ ଚଢ଼ି ଯିବୁ ବୋଇଲେ। ଯେତେବେଲେ ଜଟାକେ ଚଢ଼ି ଯିବୁ, ହଏ, ହଏ। ଆରେ ସେହି କାଳେ ଗୋଟିଏ ଜନ୍ମ ହେବୁ ରେ ଉଖୁଣ। ଆର୍ ତୋର ଭାରା ନାଇଁ ସହିବେ ପ୍ରଭୁ ପଞ୍ଚାନନ। ଶିବଙ୍କର ଜଟାରେ ଯେତେବେଲେ ଉଖୁନ୍ ଯାଇକରି କୋଟିଏ ଉଖୁନ୍ ଜନ୍ମ ହେଇଗଲେ। ଭାରା ହେଇଗଲା। ଚାଲଲା, ଚହଲ ମାରଲେ। ଯେତେବେଲେ ଚହଲ ମାରିଦେଲେ, ଯାତ୍ରା ହେଇଯାଇଥିବା ବଲ। ଆର୍ ଶିବ ସହି ନି ପାରଲେ, ତାକର ତପସ୍ୟା ଭାଙ୍ଗିଗଲା। ହଁ, ହଁ। ଇଟା କାଁ ଜୀବ ଗୁଟେ ମୋର୍ ମୁଡ଼କେ ଆସିଗଲେ ବଏଲେ। ହଏ, ହଏ। କେତେଟା ଅସ୍ତ୍ର ପହ୍ଲାଲେ ଜାନିଛ? ହଏ। ଆଗୋ ପାଶୁପତ ଅସ୍ତ୍ରକେ ଗୋ ପ୍ରୟୋଗ କରିଲେ। ଆରେ ଗୁଟେ ଉଖୁଣ ମରନ୍ତେ ଗୋ ଗୁଟେ ଜନ୍ମ ହେଲେ। ମାଇକିନା ମାନକେ ନିଘା କରିଥିବ। ସେ କାଠର ପନିଆ ଗୁଟେ ଘିଚି ଆନବେ ଉଖେନ ମରାଟା। ଆର୍ ସେ ମୁଡ଼ଟା ମୁଡ଼େ ଚୁଟ ଚୁଟ ଫୁଟେଇ ଦଉଥିସନ୍। ପଟେ ଫୁଟାଲେ ସେ ବ୍ଲଡ ଯେତକି ପଡ଼ସି ଆର୍ କେତନି କେତେ ବାହାରସି। ହନ୍ତା କେଁ? ଆଗୋ ମୋର୍ ଧନ। କହ, କହ। କେଭେ ନାଇଁ ସରମ୍। ହଏ, ହଏ। ଶିବ ଚିନ୍ତା କଲେ, ମୁଇଁ ତ ପାଶୁପତ ଅସ୍ତ୍ରରେ ବି ନାଇଁ ପାରନି। ହଏ। ଇଟା କାଁ ଜୀବ ଗୁଟେ ମୋର୍ ମୁଡ଼କେ ଆସଲେ ଯେ ମୁଇଁ ଇଟା ନାଇଁ ପାରେନ, ମୁଇଁ ପାର୍ବତୀଙ୍କର ପାସକେ ନାଇଁ ଗଲେ ନାଇଁ ହୁଏନ। ହଁ, ହଁ। ପାର୍ବତୀ ଦେବୀ ପଠେଇଛନ୍। ଆଗୋ ପାର୍ବତୀଙ୍କର ପାସେ ଗଲେ ପ୍ରଭୁ ପଞ୍ଚାନନ। ଏ ପାର୍ବତୀ ଦେଖି ଉସତ ଆର୍ ହୋଇଲେ ବହନ। ସେ ପାର୍ବତୀ ଦେବୀକେ କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ଦେଖ ଦେଖ ପାର୍ବତୀ ଗୋ, ମୋର ମୁଣ୍ଡେ ପୁଣ। ଜୀବ ଗୋଟି ଅଛି, ମୁଇଁ କରି ପାରିଲି ନିଧନ। ଦେଖ ତ ପାର୍ବତୀ, ଇଟା କାଁ ମୁଡ଼େ ମୋର୍ ଉଖେନ୍ଟେ କି କାଣା ଗୁଟେ ଇଟା ଜାନି ବି ନି ପାରନି ବୋଇଲେ। ହେନ୍ତା କାଁ? ପାର୍ବତୀ ଦେଖି ଦେବୀ ହାତେ ଧରି ପକାଲେ ଯେ ପଟେ ପଲେଇ ଆସଲା। ହଁ। ଯେତେବେଲେ ପଲେଇ ଆଲା, ପଞ୍ଚାନନ ପ୍ରଭୁକୁ ତାଙ୍କର ମୁଡ୍ ଭଲ୍ ଲାଗିଗଲା। ହେନ୍ତା କାଁ? ଆର୍ ମୁଇଁ ନାଇଁ ଜାନ, ଏନ୍ତା ଜୀବ ଯଦି ମୋର୍ ମୁଡ଼େ ରହେବେ, କାଣା କି ମୁଇଁ ତପସ୍ୟା କରିଯିମି, ଆର୍ ନାଇଁ ଜାନ ବୋଇଲେ। ସେନୁ କେନ୍ତା କଲେ? ପାର୍ବତୀ ଦେବୀ କହେଲେ। କାଁ ବୋଇଲେ? ସେ ଉଖେନ୍‌କେ, ରେ ଉଖୁନ୍, ଏ ଆଜି ଦିନୁ ମର୍ତ୍ତ୍ୟପୁରେ ତୁଇ ହୋଇଯିବୁ ଜନ୍ମ। ଏ ମଇଳା ହେଲେ ରେ ମୁଣ୍ଡ ହୋଇବୁ ଉତ୍ପନ୍ନ। ଇ ଯେତେ ନାରୀ ବିଶ୍ୱ ବ୍ରହ୍ମାଣ୍ଡରେ ଅଛନ୍, ତାକର ମୁଡ୍ ଯଦି ଟିକେ ମଇଳା ହେଲେ, ତୁଇ ଉଖୁନ୍ ହେଇକରି ମଇଳାରୁ ଜନ୍ମ ହେବୁ ବୋଲି। ଆର୍ ତୁମର ପିଲାମାନଙ୍କର ଉଖେନ୍ ନାଇଁ ହେବା। ହଁ ଗୋ, ଶିବର ମୁଡେ ଉଖୁନ୍ ହେଇଥିଲା, ଆମର ମୁଡେ ନାଇଁ ହେଇକରି ଯିବା। ଆର୍ ମାଝି ମାନଙ୍କର କେନ୍ତା ସେ ବର୍ଷ ଖାଲି। କାଣା? ପହେଲା କାହାନ ଆରମ୍ଭ ହେଲା ସୋର୍ ପାଉଛ କି ନି? ପାର୍ବତୀ ନୁ। ପାର୍ବତୀ ତ ଗୁଟେ ଜୀବ ଦାନ ଦେଲେ, ଗୁଟେ ଉଖୁନ୍‌ଟେ ଜନମ କଲେ। ହଁ। ଶିବ ନିକେ ଛାଡ଼ିଦେଲେ। ହେନ୍ତା ତମର ମୁଡ ଆମର ମୁଡକେ ଡେଗସି। କାଣା? ଆମର ମୁଡ ତମର ନିକେ ଡେଗବା? କେନକେ ଡେଗବା? ଆଗୋ ବିଶ୍ୱାସ ଥିଲେ ଗୋ ମାଇ, ଦେଖ ବ୍ରହ୍ମାଣ୍ଡ ପୁରାଣ। ବ୍ରହ୍ମାଣ୍ଡ ପୁରାଣର କଥା ଗୋ କହେ ଚାଣ୍ଡାଳ ହୀନ। क्या बात रे बेलचोर। ହଁ ଗୋ। କାଣା ହେଟା? କାଁ ବୋଲୁଛେ ଯେ ମୁଇଁ ବଜଉଛେଁ, ତୁମେ କହବ। କହ। କାଣା ହେଟା ଫଟ୍ ଫଟ୍ କରୁଛ? ଯେ ଗାଡ଼ିରେ କହବା କାଣା ନାଇଁ କାଁ? ଥଉରେ ଥଉ। କହିଦେଇ ପାରଲେ ବୋଇଲେ ବେଲଚୋର ଆର୍ ନି ବନେ। ହଁ ଗୋ। କହ ବାବୁ। ଯେତେ ଜଲଦି ପାରୁଛ ଖୁଲି ଦିଅ ଗୋ ମୋର ମାଇ। କାଣା? ମୋର ଇ ଗୁଲଗୁଲା ଟିକେ ଦେଖ। ଖୁଲା ଖୁଲି ହେ ସିଷ୍ଟମ ଛାଡ଼ି ଦିଅ, ତୁମର ଘରକେ ପଲନ ତମେ। ଏ ବାବୁ। ନାହେଲେ ଫେର କାଣା କାଣା କାଇଁ ଜନମ। ବହୁଲ, ଇ ପିଲା ତମକେ କାଁ ବୋଲସଲା? ବାବୁ ଗୋ, ତୁମେ ଯ। ବିଲକୁଲ ନାଇଁ ଯାଏ। ନାଇଁ ଯ ବୋଇଲେ ଫେର ଗୁଟେ ପଚରାମୁ। ନାଇଁ କାଁ? ବନିଲୋ।